ଶୁନ ତ, ମୁଇଁ ତୁମେ ସବୁଦିନ ଯେନ୍ ଆସ କିନି, ମୁଇଁ ତୁମକୁ ସବୁଦିନ ଫିଲ କରସି, ତୁମେ ନାଇଁ ଜାନି ପାର। ଇ ଶୁନ ତ, ମତେ ଲାଗୁଛେ ଇ କୁନ୍ଦି ବେଡ଼ିଟେ ନୁହେଁ ତ? ଆରେ କୁନ୍ଦି ବେଡ଼ି ନୁହେଁ ରେ ବେଟା। ହାଁ? ବୁଝଲୁ କି ନି? ହେନ୍ତା ଟୁକେଲ ମାନେ କସର। ହେଟା ତାକର ଆଟିଟ୍ୟୁଡ ପ୍ରୋବ୍ଲେମ ଥିସି, ବୁଝଲୁ? ମୋର ହେଲେ କାଣା ଆଟିଟ୍ୟୁଡ କମ୍ ଅଛେ? ଅଟକା, ଅଟକା, ଏ ନନି, I love you କହ। କହ। କିଏ କହେଲୁ? I love you ବୋଇଲୁ ଏଥର ଚାଲ। ର, ବେ, କଥା ତ ଲାଗିଛେ। ଏ ନନି, ତୁଇ ଯେନି ଗଲା ହେଲା ବେଲା ସୁନାରେ ନାଇଁ ଦେଲୁ ଗୁଲାପ ଫୁଲ, ମୁଇଁ ଯେନ୍ କଥାବାର୍ତ୍ତା ଲାଗୁଛେ, କାଏଁ ଯେ ରିପ୍ଲାଏ ନାଇଁ ଦେବା? ମୁଇଁ କାଏଁ ତୁମକୁ ରିପ୍ଲାଏ ଦେମି? ତୁଇ କାଁ ହେବା ରିପ୍ଲାଏ ନାଇଁ ଦେଲେ? ଏ ବୁଆ ଗୋ, ଆଟିଟ୍ୟୁଡ ପ୍ରୋବ୍ଲେମ କାଁ? ହଁ, ଏ ଶୁନ ତ ନନି, ତୁଇ କାଣା ଭାବୁଛୁ ଖାଲି ତୋର ଦିହେ ଆଟିଟ୍ୟୁଡ ଅଛେ? ଆମର ଦିହେ ବି କୁଟି ହେଇକରି ଅଛେ। ଶୁନ ତ, ମୋର ତ ଜନମ ହେଲା ବେଲୁ ଆଟିଟ୍ୟୁଡ କୁଟି କୁଟି ହେଇକରି ଅଛେ ମୋର ଦିହେ। ଜନମ ହେଲା ବେଲୁ କାହାର ଆଟିଟ୍ୟୁଡ ଥିସି? ମୋର ଥିସି। ମୋର ଜନମ ହେଲା ପରେ ଏତେ ଆଟିଟ୍ୟୁଡ ଥିଲା ନାଇଁ କେଁ, ଗୁଟେ ବରଷ ତକ୍ ମୋର ନିଜର ମା ବୁଆ ସାଙ୍ଗେ ବି କଥା ନାଇଁ ଲାଗି। ତ ମୋର କାଣା ଗଲା? ମୁଇଁ ତୁମକୁ ପିଲାମାନକୁ ବହୁତ ଭଲସେ ଜାନିଛେଁ। ଫାର୍ଷ୍ଟ ଫଲୋ କରସ, ଫିର ପ୍ରପୋଜ କରସ, ଫିର କିଛି ଦିନ ବାଦ ଧୋକା ହି ଦେଇ ଦେସ। ସବୁ ପିଲା ତ ଧୋକା ହି ଦେସନ୍। ସବୁ ପିଲା ଧୋକା ଦଉଛନ୍? ଆଚ୍ଛା, ଏତ୍କି ପିଲା ଯଦି ଧୋକା ଦଉଛନ୍, ଇ ଧୋକା ଖାଉଛେ କିଏ? କିଏ ଧୋକା ଖାଇଲା, ତୋର କାଏଁ ବୁଆରେ ଗଲା? ତୁଇ ଭଲ ପୁଆ, ତୁଇ କଥା ହୋ, ପ୍ୟାର ମହବ୍ବତ କଥା ହୋ। ଆଚ୍ଛା, ହଁ। ଇ ମୁଇଁ କାଣା କହୁଥିଲି କେଁ? ସବୁ ପିଲା ସମାନ ନାଇଁ ଥିସନ୍ ଯେ ଧୋକା ଦେଇ ଦେସନ୍, ବୁଝିଲ? ସବୁ ପିଲା କାଣା ମଦୁଆ ଥିସନ୍ କେଁ? ସଭେ କାଣା ମଦ ପିସନ୍ କେଁ? ନାଇଁ, କିଛି ଲୋକ ଆମର ଲଗେ କୁସନା ବି ପିସନ୍। ଗଞ୍ଜେଇ ବି ଦିନେ ଦିନେ ପିସୁ ନା ବୋ? ହଁ, ଗଞ୍ଜେଇ ବି ପିସୁଁ ଯେ ଗଞ୍ଜେଇ ଏଟା କେତେବେଲେ କେନ୍ତା ଶିବରାତ୍ରି ବୋଲବମ୍ ଦେଖିକରି ପିଇ ଦେସୁଁ ନା, ତ ଆମେ କୁସନାଟା କମନ ହେ ଆମର, ବୁଝିଲ କି? ବାକି ଛାଡ଼, ହେ କଥା ଛାଡ଼, ମୁଇଁ କାଣା କହୁଥିଲି କେଁ, ବହୁତ ଦିନ ପୂର୍ବରୁ ମୁଇଁ ତୁମକୁ ଦେଖଲି, ତାର ମାନେ ବହୁତ ଦିନ, ବହୁତ ଦିନ ଟାକଲା ପରେ, ବହୁତ କରେଜ ବଢ଼ାଲା ପରେ, ବହୁତ ଭାବି ଚିନ୍ତି କରି ଆଇଛେଁ, ତୁମକୁ ମୁଇଁ ବହୁତ ଭଲ ପାଏସି। I love you କହ ନ। ତମେ ତ ମୋର୍ ପାର୍ଲର ଖର୍ଚ୍ଚା ବି ଉଠେଇ ନାଇଁ ପାର। ଆଁ? ଏ ବୁଆ, ଆମେ ଅନିଲ ଅମ୍ବାନୀର ଝି ସାଙ୍ଗେ କଥା ନାଇଁ ଲାଗବାର୍ ତ ରେ। ଶୁନ ତ, ତୁମର ବୁଆ ଅନିଲ ଅମ୍ବାନୀ ନୁହେଁ ତ? ଜିଓ ତୁମର ଭାଇ ବୁଆ ନୁହନ୍ ତ ଜିଓ? ନାଇଁ ହେଇଥିବେ, ହଁ, ତମେ ତ ଏୟାରଟେଲ ଲେଖା ଦିଶୁଛ ଯେ। ଯେ ଶୁନ ତ, ତୁମର ପାର୍ଲରର ଖର୍ଚ୍ଚା ନାଇଁ କହେବ, ବୁଝିଲ? ତୁମେ ଯଦି ଆମର ଦୁହି ଜଣଙ୍କର ଗୁଟେ ହପ୍ତାର କୁସନାର ଖର୍ଚ୍ଚା ଉଠେଇ ଦେଲ ନାଇଁ କେଁ, ବେଲେ ମୁଇଁ ମାନି ଯିମି। ଛିଟିଆ ଲୋକ ଭାବୁଛ, ବେଲକେ ଚାର୍ ଚାର୍ ଖୁରି ଉଡେଇ ନେସୁ। ଆର୍ କାଟା ପୁଟାର କଥା କହ। ହଁ। ଛାଲ ପୁଟା ଦୁକାନ ବାଲା ତ ଆମରନୁ ଅଧା ଏକର ଜାଗା ନେଲାନ, ହେନ୍ତେ ଖାଲି ଚାଖନା ଖାଇଛୁ ହେନ, ବୁଝିଲ? ତିନେ ମୁରି।